ଏଭ୍ରିୱାନ୍। ତ ଆଜି ନାନୀର ଚ୍ୟାନେଲ୍‌କେ ଫେର୍ ମୁଇଁ ଆସିଯାଇଛେ ଗୁଟେ ଇଣ୍ଟରେଷ୍ଟିଂ ଭିଡ଼ିଓ ସୁଟ୍ କରବାର୍ ଲାଗି। ତ ପ୍ଲିଜ୍ କନେକ୍ଟେଡ୍ ରହୁନ୍, ଆଉ ଆଗକେ ଆଗକେ ମୁଇଁ କାଣା କରୁଛେଁ, କେନ୍‌କେ ଆସିଛେଁ, ସବୁ ଡିଟେଲ୍ସରେ ବତାମି। ତ ପ୍ଲିଜ୍ ଭ୍ଲଗ୍‌କେ କଣ୍ଟିନ୍ୟୁ। ତ ଆଜି ମୋର୍ ଚ୍ୟାନେଲ୍‌ରେ ଭ୍ଲଗ୍ ମୁଇଁ ନି କରବାର୍, କାଏଁଯେ କି ଆଜି ସବୁ ଭିଡ଼ିଓ ରିୟା କରୁଛେ। ଆଉ ରିୟା ଘରେ ବାଙ୍ଗାଲୋରରେ ଅଛନ୍, ଆଉ ସେମାନେ ଏଖେନ୍ ଏଟା ବୁଲବାର୍ ଲାଗି ଯାଉଛନ୍ ବାଙ୍ଗାଲୋର ପାଖେ ଗୁଟେ ହିଲ୍ ଷ୍ଟେସନ୍‌କେ। କେନ୍‌କେ ଯାଉଛନ୍ ଯେ ଆପଣମାନେ ଟିକେ ଗେସ୍ କରୁନ୍। ଆଉ ଯିଏ ଯଦି ଜାନି ସାରଲେନ ବେଲେ ଭଲ୍ କଥା, ଆଉ ଯଦି ଯିଏ ନି ଜାନି ତ ଟିକେ ୱେଟ୍ କରୁନ୍, ଆଉ ଟିକେ ବାଗିର୍ ଆଗକେ ଆପଣମାନେ ଦେଖବେ ବେଲେ ସବୁ ଜିନିଷ ଜାନବାର୍ ଲାଗି ପାଇବେ। ତ ରିୟାର ସାଙ୍ଗ ଯେ ନନ୍ଦୁ ଅଛେ, ତାର୍ ସଭା ସାନ୍ କାକା କାକି କରିକିନା ବାଙ୍ଗାଲୋର ଯାଇଥିଲେ। 3-4 ଦିନ ହେଲାନ ସେମାନେ ବାଙ୍ଗାଲୋରରେ ସବୁଆଡ଼େ ବୁଲାବୁଲି କରଲେ, ଆଉ ଏଖେନ୍ ବାଙ୍ଗାଲୋର ବାହାରେ ବୁଲାବୁଲି କରବାର୍ ଲାଗି ଯାଉଛନ୍। Hello guys, welcome to Ooty. ତ ରିୟା କେତେ ମଜା କରୁଛେ, ସେ ପଲେଇଛେ ଉଟି ବୁଲବାର୍ ଲାଗି। ଉଟି ନେ ଥିଲା ବହୁତ ଜୋର ଥଣ୍ଡା, ଆଉ ରିୟା ଫୋନ୍ କରିଥିଲୁ ଆମେ ତାକେ, ଆଉ ସେ ଭିଡ଼ିଓ କଲ୍ କରି କରି ସବୁ ଜିନିଷ ଦେଖଉଥିଲା। ଏଇଟା ତାଙ୍କର ହୋଟେଲ ରୁମ୍ ଏ, ଯେନ୍‌କେ କି ସେମାନେ ଏଖେନ୍ ଏଣ୍ଟ୍ରି କରୁଛନ୍। ଆଉ କହୁଥିଲା ରିୟା ବହୁତ ଏକ୍ସେସ୍ ଥଣ୍ଡା ଅଛେ ବୋଲିକିନା, ଭଲେ ଜ୍ୟାକେଟ୍ ୱାକେଟ୍ ସବୁ ନେଇକିନା ଯାଇଥିଲେ, ନା ତ ବିଲକୁଲ ଥଣ୍ଡା ସମ୍ଭଲେ ନି ହେଇଥିତା ବୋଲି। ତ ଏଖେନ୍ ତ ଜଷ୍ଟ ସେମାନେ ପହଞ୍ଚିଛନ୍, ତାପରେ ଏଖେନ୍ ଫେର୍ ଡିନର୍ କରବାର୍ ଲାଗି ବି ଯିବେ। ତ ସବୁ ଜିନିଷ ରିୟା ସାଙ୍ଗେ ଆମେ ଫୋନ୍‌ରେ କଥା ହଉଥିଲୁ ବେଲେ ଆମେ ଜାନି ପାରୁଥିଲୁ। ଆପଣମାନେ ବି ଭିଡ଼ିଓ ଦେଖୁନ୍ ଯେ ଜାନି ପକାବେ। ଆଉ ଆମେମାନେ, ମାନେ ମୁଇଁ ଆଉ ଆପଣମାନେ ସମସ୍ତେ ଘରେ ବସି ବସି ଚାଲୁନ୍ ଉଟି ବି ବୁଲିଦେମା ଇ ଭିଡ଼ିଓ ଜରିଆରେ। ଆଉ ବେଶୀ କିଛି ତ ଫଟୋ ଉଠେଇ ନି ପାରଲି, ବହୁତ ଟାୟାର୍ଡ ହେଇଯାଇଥିଲେ ହେଥିର୍ ଲାଗି। ବାକି ଯେତ୍କି ବି ପଠେଇଥିଲା ମତେ ସେୟାର କରିଦେଇଛେ। ଡିନର କରିକି ଆମେ ସବେ ରୁମ୍ ରିଟର୍ନ ଆସିଗଲୁ, ଫ୍ରେଶ୍ ହେଇକିନା ଏବେ ସମସ୍ତେ ବେଡ୍‌ରେ ଶୋଇବାର୍ ଲାଗି ତୟାରୀ କରଲୁ ନ। ଆକ୍ଚୁଆଲି 6 ଘଣ୍ଟାର ଜର୍ଣ୍ଣି ଥିଲା, ତ ବହୁତ ହେକ୍ଟିକ୍ ହେଇଗଲା, ତ ବହୁତ ଟାୟାର୍ଡ ବି ଲାଗୁଛେ। ତ ଏବେ ଯାଉଛୁ ଶୋଇବାର୍ ଲାଗି। କାଲି ସକାଲେ ଫେର୍ 8:30, 9 ବଜେ ବାହାରିକି ସବୁ ଜାଗା ବୁଲବାର୍ ଅଛେ। ତ କାଲିର୍ ଭ୍ଲଗ୍ ଲାଗିର୍ ବି ୱେଟ୍ କରୁନ୍, ସବୁ ଭିଡ଼ିଓଜ୍ ମୁଇଁ କ୍ୟାପଚର୍ କରବି ଯେତ୍କି ମୋର୍ ଦ୍ୱାରା ହେଇପାରବା, ଆଉ ସବୁ ସେୟାର କରବି ଆପଣମାନଙ୍କର ସାଙ୍ଗେ। ତ ଆଜିର୍ ଭିଡ଼ିଓଟା ଏତ୍କି ଥିଲା। ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଯଦି ଭଲ୍ ଲାଗଲା, ଆଉ ପ୍ଲିଜ୍ ଭଲ୍ ପାଇବାର୍ ଦେବେ ଏନ୍ତି ମୋର୍ ନାନୀକେ ସବୁବେଲେ। ତ ଆଜି ରଖୁଛେଁ, ବାଏ। ତ ନେକ୍ସଟ ଡେ ମର୍ଣ୍ଣିଂରେ ନ ସେମାନେ ବୁଲି ବାହାରି ଯାଇଥିଲେ, ବାକି ମୁଇଁ ଯେନ୍ତା ଭିଡ଼ିଓ ବନାସି ନା ସେତ୍କି କର୍ ତ ସେ ବନେଇ ନି ପାରଲା, ବାକି ବହୁତଟି ଜିନିଷ କ୍ୟାପଚର୍ କରିଛି, ହେଥିର୍ ଲାଗି ମତେ ବହୁତ ଖୁସି ଲାଗଲା କି ଯା ହଉ ମୁଇଁ ଆପଣମାନଙ୍କର ସାଙ୍ଗେ ବି ସେ ଜିନିଷମାନ ସେୟାର କରିପାରବି ବୋଲି। ଆଉ ସେ ହଡ଼ବଡ଼ ତରବରରେ ଥିଲା ବୋଲି କିଛି ବି ଆଉ ଜଲ୍ଦି ଜଲ୍ଦିରେ ଭିଡ଼ିଓ ବନେଇ ନି ପାରଲା, ଡାଇରେକ୍ଟ ସେମାନେ ବୁଲବାର୍ ଲାଗି ଗଲେ ଆଉ ଭିଡ଼ିଓ ସୁଟ୍ କଲା। ଜୁହାର। ତ ଯେନ୍ତା କି ଆପଣମାନେ ସମସ୍ତେ ଭିଡ଼ିଓରେ ଦେଖୁଥିବେ କି ରିୟା ଉଟି ବୁଲି ଯାଇଛି ଆଉ ସେ ସବୁ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେ। ରିୟାର ଗୋଟେ ମେମୋରି ବି ରହିଯିବା ଆଉ ଆପଣମାନଙ୍କର ସାଙ୍ଗେ ବି ରିୟାର ବୁଲାବୁଲିଟା ସେୟାର କରିପାରବି ବୋଲି ମୁଇଁ ତାକେ କହିଥିଲି ଆଗରୁ ନ କି ତୁଇ ସବୁଥିର ଭ୍ଲଗ୍ ବନାବୁ। ଆଉ ଏଖେନ୍ ତ ମୋର୍ ସାଙ୍ଗେ ରହି ରହି ସେ ବି ଶିଖିଗଲାନ କେନ୍ତା କାଣା ସୁଟିଂ କରାହେସି ଯେ। ତ ଏଖେନ୍ ରିୟା ଯିବା ଉଟିର ବହୁତ ହି ମସ୍ତ ଜାଗା ଦୁଇଟା, ଯେନ୍ଟା କି ହଉଛେ ଆମର୍ ଟି ଗାର୍ଡେନ ଆଉ ଚକୋଲେଟ୍ ଫ୍ୟାକ୍ଟ୍ରି। ଆଉ ଆମେ ବି ପୁରା ଫ୍ୟାମିଲି ଉଟି ଯାଇଥିଲୁ 2016 କି 17ରେ। ମତେ ଟିକେ ଇୟର୍‌ଟା ଠିକ୍ ସେ ସୋର୍ ନି ପଡ଼ବାର୍, କିନ୍ତୁ ଆମେ ସମସ୍ତେ ଯାଇଥିଲୁ, ସବୁ ଜାଗା ଆମେ କଭର୍ କରି ସାରିଛୁ। ହେତ୍କି ବେଲେ ତ ମୁଇଁ ଭ୍ଲଗିଂ ନି କରୁଥିଲି, ବଟ୍ ଏଖେନ୍ ଯେହେତୁ ରିୟା ଯାଇଛେ ଆଉ ରିୟାର ଏଟା ସେକେଣ୍ଡ ଟାଇମ୍ ଏ, ତ ସେ ସବୁ ଜିନିଷ ସେୟାର କରୁଛେ। ତ ଆପଣମାନେ ବି ଭିଡ଼ିଓଟାକେ ଏନ୍ଜୟ କରୁନ୍, ଭିଡ଼ିଓଟାକେ ପୁରା ଦେଖୁନ୍। ଆଉ ଏଖେନ୍ ଦିନେ ଦୁଇ ଦିନଟେ ରିୟା ହିଁ ସବୁ ଭିଡ଼ିଓ କଣ୍ଟିନ୍ୟୁ ରଖବା। ଗୁଟେ ଦିନରେ ତ ସବୁ ଜାଗା କଭର୍ କରି ନି ହୁଏ, ବାକି ସେମାନେ ଯେତ୍କି ହେଇପାରଲା ସବୁ ଜାଗାକେ କଭର୍ କରବାର୍ ଲାଗି ଟ୍ରାଏ କରିଛନ୍। ଆଉ ଏଖେନ୍ ତ 2 ଦିନ ଉଟିରେ ହିଁ ସେମାନେ ଷ୍ଟେ କରବେ। ତ 3D show ଦେଖବାର୍ ଲାଗି ଆସିଥିଲେ, ବହୁତ ଟାଇମ୍ରୁ ୱେଟ୍ କଲେ, ବଟ୍ 3D show start ନି ହେଲା, ତ ହେଥିର୍ ଲାଗି ତାଙ୍କେ ବି ଲେଟ୍ ହଉଥିଲା ରିୟା ଘରକେ, ତ ସେମାନେ ଫେର୍ ବିନା ଶୋ ଦେଖେ ହିଁ ରିଟର୍ନ ପଲେଇ ଆସଲେ। ଆଉ ବହୁତଟେ ଜାଗା ବି ବୁଲବାର୍ ବାକି ରହିଯାଇଥିଲା। ଆଉ ଲାଷ୍ଟରେ ସେମାନେ ଆସିଥିଲେ ଆର୍ଟ ଗ୍ୟାଲେରୀକେ, ଯେନ୍ଟା କି ଟି ଗାର୍ଡେନ ଆଉ ଚକୋଲେଟ୍ ଫ୍ୟାକ୍ଟ୍ରିର ସାମ୍ନାରେ ନ ଥିଲା। ଆଉ ଇନେ ବହୁତ ସୁନ୍ଦର ସୁନ୍ଦର ଆର୍ଟ ମାନ ବି ହେଇଥିଲା ଆଉ ବହୁତ ସୁନ୍ଦର ଇନର ଭ୍ୟୁଟା ବି ଥିଲା। ତ ଆଜି ଦିନ ଭର ଭିତରେ ଏତ୍କି ଜାଗା ନ କଭର୍ କରି ପାରଲେ, ବାକି ସବୁ କିଛି ଆପଣମାନେ ନେକ୍ସଟ ଭିଡ଼ିଓରେ ଦେଖବାର୍ ଲାଗି ପାଇବେ। ତ ଚ୍ୟାନେଲ୍କେ ଯଦି ଯେନ୍ମାନେ ବି ଏବେ ତକ ସବସ୍କ୍ରାଇବ୍ ନିଆ କରନ୍, ଜଲ୍ଦି ଯାଇକିନା ସବସ୍କ୍ରାଇବ୍ କରିଦଉନ୍ ଯେ ଆହୁରି ଆଗକେ ଆପଣମାନେ ଉଟି ବାଲା ବହୁତ ହି ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଦେଖବାର୍ ଲାଗି ପାଇବେ। ତ ରହିଲି, ବାଏ ବାଏ।